service. ମା। Hi friend, good morning, welcome to my new vlog. ଆଜି ଆମେ ନୂଆ ମୁଭି ଗୁଟେ ଦେଖି ଯିମା, ଯେନ୍ଟା କି ଆପଣମାନେ ବି ଜାନିଛନ୍ କେନ୍ ମୁଭି ରିଲିଜ୍ ହେଇଛେ। ତ ଚାଲୁନ୍, ଆମେ ଆପଣମାନକେ ଦେଖାମା। ତ ବର୍ଷା ବି ହେଇପାରେ ଆଜି, ହେଥିର୍ ଲାଗି ଟିକେ ଆମେ ଜଲ୍ଦି ଯିମା। ଜଟନୀର ଏଇଟା ଆପଣମାନେ ଦେଖିପାରୁଥିବେ, ଗୋପୀନାଥ ମନ୍ଦିର ଅଛେ ଏ ପାଖରେ। ତ ଏ ପାଖରେ ଏକା ସେ ସିନେମା ହଲ୍ ଅଛି। ତ ଆପଣମାନକେ କେବେ ଗୋଟେ ମୁଇଁ ଗୋପୀନାଥ ମନ୍ଦିର ନେଇକିନା ଯିବି। ଗୋପୀନାଥ ମନ୍ଦିର ତ ବହୁତ ସୁନ୍ଦର ଦିଶୁଛେ, ହେଲେ ଆପଣମାନକେ କେବେ ମୁଇଁ ଭିତରକେ ନେଇକିନା ଆପଣମାନକେ ପୁରା ଦେଖାମି। ଆପଣମାନେ ଦେଖିପାରୁଥିବେ। ଜୟ ଶ୍ରୀ କୃଷ୍ଣା। ଫାଇନାଲି ଆମେ ପହଞ୍ଚି ଗଲୁ ପିଜେ ସିନେମା ହଲ୍। ବହୁତ ସୁନ୍ଦର ହିସାବରେ ସଜେଇଛନ୍ ପୁରା ସିନେମା ହଲ୍, ଆପଣମାନେ ଦେଖିପାରୁଥିବେ। ଆଉ ଆଜି ଫିଲ୍ମ ଲାଗିଛେ ଯବାନ, ତ ଆମେ ଯବାନ ମୁଭି ଦେଖବାର୍ ଲାଗି ବହୁତ ଏକ୍ସାଇଟେଡ୍ ଅଛୁଁ, କାଏଁଯେ କି ଲୋକମାନଙ୍କର ରିଭ୍ୟୁ ବି ବହୁତ ବଢ଼ିଆ ଆସିଛେ। ଯବାନ ମୁଭି ଇ ପାଖେ ଟିକେ ଫଟୋ ସୁଟ୍ ହେମା ଆମେ ଟିକେ, ଆପଣମାନକେ ଦେଖାମା ଆମର ଫଟୋ କେନ୍ତା ଷ୍ଟାଇଲିଶ ଦେଖିଛୁଁ ଯେ, ଶାହରୁଖ ଖାନ ଷ୍ଟାଇଲରେ ଟିକେ ହେମା। ଆଉ ଦେଖୁନ୍, ପିଲାମାନେ ବି ବହୁତ ଦେଖି ଆସିଛନ୍। ଆମେ ଏଇଟା ଟିକେ ସକାଲ ସକାଲ ଦେଖି ଆସିଛୁଁ, କାଏଁଯେ କି ଆମର ବି ଟିକେ ଟାଇମ୍ ନେଇ। ବହୁତ ଭୋକ୍ ଲାଗୁଛେ, ହେଥିର୍ଲାଗି ବାହାରକେ ଯିମା, ଖାଇବାଟା ଆଣିକିନା ଆସ୍ମା। ବାହାରକେ ତ ମୁଇଁ ଦୁକାନ ଆସିଥିଲି, ଆଉ ଏନ୍ତା ହିସାବରେ ବର୍ଷା ହେଲା ଯେ ଆପଣମାନେ ଦେଖିପାରୁଥିବେ, ବର୍ଷା ଛାଡ଼ବାର୍ ନାଁ ଏକା ନି ହେବାର୍। ତ ବର୍ଷା ଛାଡ଼ଲେ ଆମେ ଭିତରକେ ଯିମା। ଫାଇନାଲି ବର୍ଷା ଛାଡ଼ିଗଲା, ହେଥିର୍ଲାଗି ଆମେ ଭିତରେ ଏଣ୍ଟ୍ରି କଲୁ। ଆର୍ ଆପଣମାନେ ଦେଖିଥିବ, ଭିତରେ ପୁରା ବହୁତ କିଛି ଜିନିଷ ଅଛି, ଯେନ୍ଟା କି ଏଇଟା ଦେଖିପାରୁଥିବେ ପ୍ରୋଜେକ୍ଟର, ଓଲ୍ଡ ମଡେଲର, ଯେନ୍ଟା କି ଲୋକମାନକେ ଦେଖାବାର୍ ଲାଗି ରଖା ହେଇଛି। ପୁରୁଣା କାଲରେ ଇନ କ୍ୟାସେଟ୍ ଲଗେଇକିନା ଲୋକ୍ ଦେଖୁଥିଲେ। ସୋ ଫ୍ରେଣ୍ଡସ୍, ବହୁତ ଏକ୍ସାଇଟେଡ୍ ଅଛୁଁ ଯବାନ ମୁଭି ଦେଖବାର୍ ଲାଗି। ତ ଫାଇନାଲି ଏବେ ଆମେ ଟାଇମ୍ ହେଇଗଲାନି। बुड्ढा, मैं बुड्ढा, हाँ? बुड्ढा तेरा बाप से ज्यादा प्यार किससे है? अपनी माँ से। हाँ, so sweet. Mummy जी। क्या उम्र है तुम्हारी मम्मी जी की? 55 साल। अरे, यहाँ कोई है इनकी मम्मी की उम्र वाला? हाँ, 55, 55। Oh, nice. हाँ, so Narmada ji. What a service. ମା। ଫିଲ୍ମର ସବୁ କିଛି ମସ୍ତ ଅଛେ, ଆକ୍ସନ୍, ପୁରା ଡାଇରେକ୍ସନ୍, ତାପରେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ସବୁ ଏକ ନମ୍ବର ଅଛେ, ଏକଦମ୍ ମସ୍ତ ଲାଗୁଛେ ଯବାନ ମୁଭି। ତ ଆପଣମାନକେ ମୁଭି ତ ଦେଖାମା, ଏଇଟା ଭିତରର ସିନ୍ ଟିକେ ଦେଖନ୍ କେନ୍ତା ଅଛେ ଯେ। ବହୁତ ବଢ଼ିଆ ଲାଗଲା ସିନେମା ହଲ୍ର। ଯବାନ। ପୁରା ମସ୍ତ ଅଛେ, ବହୁତ ଏନ୍ଜୟ। ଫିଲ୍ମ ତ ଏକ ନମ୍ବର ହେଇଛେ, ପୁରା ମଜା ଆସିଗଲା ଫିଲ୍ମ, ପୁରା ମସ୍ତ ଅଛେ। ଆପଣମାନେ ଦେଖିପାରବେ ପବ୍ଲିକ କେନ୍ତା ଦେଖବାର୍ ଲାଗି ପୁରା ଲାଇନରେ ଛିଡ଼ା ହେଇଛନ୍। ତ ଆଜିର ବ୍ଲଗ୍ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା, ତ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ହେଇପାରିଲେ ସବସ୍କ୍ରାଇବ୍ କରିଦେବେ। ତ ଫେର୍ ଏନ୍ତା ନୂଆ ଭିଡ଼ିଓ ନେଇକିନା ଆସ୍ମା। ଜୟ ହିନ୍ଦ। I know you're scared.